ହାଏ ଫ୍ରେଣ୍ଡ, ଦେଖୁନ୍ ଆଜି ଆମର୍ ଘରେ ଏଇଟା ବ୍ରହ୍ମ କମଲ ଫୁଲ ଫୁଟିଛେ, ଦେଖୁନ୍। ଦେଖୁନ୍, ଆମର୍ ଫ୍ୟାମିଲିରେ ଆଜି ବହୁତ ଭିଡ଼ ହେଇଗଲେନ। ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ ଏଟା। ଆକ୍ଚୁଆଲି ଭାଗ୍ୟରେ ଥିଲେ ଯାଇକି ଦେଖବାର୍ କେ ମିଲସି ଏ ଫୁଲଟା, ବ୍ରହ୍ମ କମଲ। ଆଉ ବ୍ରହ୍ମ କମଲର ଫୁଲ୍ ଆଡ଼ୁ ପାନି ଟିକେ ଟିକେ ବି ଝରୁଛେ। ଆକ୍ଚୁଆଲି ଏଟା ସେ ଭଗବାନକେ ଦେଖଲା ଭଲିଆ ବି ଲାଗ୍ସି ଫୁଲଟା ଦେଖଲେ। ଗଛଟା ଜଗା ହେଇଥିଲା 3 ବର୍ଷ ଆଗରୁ, ଏଟା ଫାର୍ଷ୍ଟ ଟାଇମ୍ ଆକ୍ଚୁଆଲି ଏଟା ଫୁଟିଛେ। 8-15ରେ ଫୁଟବା ଷ୍ଟାର୍ଟ କରି କରି ବୋଲେ ବହୁତ ଟାଇମ୍ ଲାଗୁଛେ ଫୁଟବାର୍ ଲାଗି। ଆକ୍ଚୁଆଲି ଏଟା 18 ଦିନ ଆଗରୁ ଛୋଟ କଣ ହେଇଥିଲା, ଆଜି ଏକା 18 ଦିନ ଭିତରେ ଗୋଟେ ସଫଲ ମିଲିଛେ ବ୍ରହ୍ମକମଲ ଫୁଲ ଦେଖବାର୍ ଲାଗି। ଜଷ୍ଟ ଏବେ ପୂଜା କରି କରି ତୁଲା ହେବା, ସକାଲ ପୁଆ ତକ୍ ଝାଉଁଲି ଯିବା ବେଲେ ଜଷ୍ଟ ତୁଲା ହେବା, ଆଉ ସକାଲେ ମନ୍ଦିର ନିଆ ହେବା। ଆଉ ବହୁତ ଭଲ୍ ଲାଗୁଛେ ଫୁଲଟା ଦେଖିକରି। କେଭେ ନି ଦେଖିଥି ମୁଇଁ ଏନ୍ତା ଭଲ୍ ଦିଶଛି ବ୍ରହ୍ମକମଲ ବୋଲି। ଦେଖୁନ୍, ବହୁତ ସୁନ୍ଦର।